ସେଣ୍ଟ ଦଉଛେ ତାଲି ରେ ବୁଆ। ଇଟା ଏନ୍ତା ସେଣ୍ଟ ଦଉଥିବା, ଘରକେ ଗଲେ ତ ମୋର୍ କନ୍ୟା ମାରିଦେବା ବାଗି ଲାଗୁଛେ। ଯୁଡ଼େ ପାନ୍ ଭାର୍ ଚବାଲି, କିଛି ନାଇଁ ହେଲା, ଛି। ମୁହଁ ମୁହାଁ ଖାପି କରି ପଲାସି, ଠିକ୍ ରହେବା। ଭିଡିଓଟା କଣ୍ଟିନ୍ୟୁ କରବାର ଆଗରୁ ମୁଇଁ ତମକୁ ଗୁଟେ ବହୁତ ବଢ଼ିଆ ଆପ୍ଲିକେସନ ବିଷୟରେ ବତାବାର ଲାଗି ଯାଉଛେଁ, ଯାହାର ଲିଙ୍କଟା ତମକୁ ମୋର ଡିସ୍କ୍ରିପସନରେ ମିଲିଯିବା। ଆଉ ଲିଙ୍କକେ ଡାଉନଲୋଡ କରି ସାରଲା ବାଦ ତମକୁ ହେନୁ ମିଲିଯିବା ବାଇଣ୍ଡିଂ ନମ୍ବର, ଯେନ୍ଥିରେ କି ତମର ମୋବାଇଲ ନମ୍ବର ଆଉ OTP ଦେଇକରି କନଫର୍ମ କରବାର କେ ପଡବା। ଆଉ ତାର ପରେ ତମକୁ ଇନୁ ସାଇନ୍ ଅପ୍ କରବାର କେ ପଡବା। ସାଇନ୍ ଅପ୍ କରୁନ୍ ସାର୍ ତମକୁ ମିଲିଯିବା 20 ଟଙ୍କାର ବୋନସ୍, ଯେନ୍ଥିରେ କି ତମେ ଗେମ୍ ବି ଖେଲି ପାରବ। ତ ଚାଲ ଏଛେନ୍ ଗେମ୍ ଖେଲମା। ଇନୁ ମୁଇଁ 200 ଟଙ୍କା ଲଗେଇ ଦଉଛେଁ। ଦେଖି ପାରବ, ରକେଟଟା ଉପରକେ, ଉପରକେ, ଉପରକେ ଯାଉଛେ, ଯାଉଛେ, ଯାଉଛେ। ତ ଇନୁ ରକେଟଟା ଯେତେ ଉପରକେ, ଉପରକେ ଯିବା, ଆମକୁ ହେତେ ହିଁ ପ୍ରଫିଟ ହେତେ ଯିବା, ହେଲା। ତ ଏଛେନ୍ ଯେତେ ଜିତିବା ପଇସାଟା ଆମେ ୱିଡ୍ରଲ କରମା। ତ ଦେଖି ପାରବ, ଇନୁ ୱିଡ୍ରଲ ହେଇଗଲା, ଆଉ ସ୍କ୍ରିନରେ ତମକୁ ମାନକୁ ଶୋ ହଉଥିବା ୱିଡ୍ରଲ ହେଇଥିବା ଆମାଉଣ୍ଟଟା। ତ ଜଲଦି ଯାଅ ତମେ। ଏ ଭାଇ, ଏ ଭାଇ, ଏ ଭାଇ, କେନ୍ ଗାଡ଼ସୁଆଟା ମୋର୍ ଘରକେ ଢୁକି ଯାଉଛେ? ଇମା, ଗାଡ଼ସୁଆ, ଗାଡ଼ସୁଆ କାହାକେ କହେସୁ ରେ? ମୁଇଁ ତୋର ଗହେନ୍ତା, ମତେ ଚିହ୍ନି ନା ପାରବାର୍ କେଁ? ଇ ବୁଆ, ଇ ବି ମୋର୍ ବାଗି ମୁହଁ ମୁହାଁ ଖାପି ହେଇଛି, ମିଟୁ ମୁଟା ମାରି କରି ନାଇଁ ଆସି ତ? ଓହୋ, ତମେ ହୋ କେଁ? ତ ମୁହଁ ମୁହାଁ ଖାପି କରି କେନ୍ତା ଚୋର୍ ବାଗି ଢୁକୁଛ? ଦେଖ ତ ଏଛେନ୍, ଚୋରେ ବୋଲି ମୁଇଁ ଦୁଇ ଗେଡ଼ା ଦେଇ ଦେଇଥିତି ନ ଏଛେନ୍କା। ଭଲେ କାନ ଦେଖିଦେଲି। ଯେ ଶୁନ ତ, ତମେ ତ ସାମାନ ଘିନି ଯାଇଥିଲ, ଫିର ଚୋର୍ ମାନଙ୍କର ବାଗିର୍ କେନ୍ତା ମୁହଁ ମୁହାଁ ଖାପିକିରି ଆଇଛ? କାହାର ଘର ଚୋରେଇ ଚୋରା ଯାଇଥିଲ? ଆରେ, ଖରା ଦେଖୁଛୁ କି ନି କେତେ ଜୋର ହଉଛେ ଯେ, ମୁଇଁ କାହାର ଘର ଚୁରେଇ ଯାଇତି କହ ତ? ଖରା ଜୋର ସେ ହଉଛେ, ମୁଇଁ ଝାଉଁ ଝୁଆ ନାଇଁ ମାରିଦେତା ବୋଲି ଇଟା ଟିକେ ମୁହଁ ମୁହାଁ ଖାପି କରି ଆଇଲି। ଯେ ତମକୁ ଘର ଭିତରେ ବି ଝାଉଁ ମାରି ଦଉଛେ କେଁ? ହେ ଗମଛାଟା ଫିକ, ଚୋର୍ ବାଗିର୍ ଦିଶୁଛ, ନାଇଁ ତ ସତେ କିଏ ଆସିକରି ପିଟି ପୁଟା ଦେବା। ନାଇଁ ରେ ବେଟି, ଗାମଛା କେନ୍ତା କରି ଖୋଲତି? ଇଟା ଗୁଟେ ଆଜକାଲି ଷ୍ଟାଇଲ ହେଇଯିନି ରେ, ନୂଆ ଫ୍ୟାସନ ପରେ। ଆ, ଦେଖୁଛୁ କି ମୋର୍ ଷ୍ଟାଇଲ? ଆ। ବୁଆରେ, ତମର ଷ୍ଟାଇଲ ଥାଉ, ଥାଉ, ହେଟା ଥାଉ। କାଣା କାଣା ଆନିଛ ଦେଖ ତ ମତେ। ହେରେ ପିଇକରି ଆଇଛ ନା ଇଟା? ଆଉ ହେତ୍କି ବେଲୁ ଗୁନ୍ଦଲେଇ ହଉଛ, ଇ ଷ୍ଟାଇଲ ଇଟା, ଝାଉଁ ମାରିଦେବା ବୋଲି? ନାଇଁ ତ, ନାଇଁ ପି ମୁଇଁ। କାଣା ନାଇଁ ପି, ହେଁ? କାଣା ନାଇଁ ପି? ତୁମର ମୁହଁଟା ପୁରା ଗନ୍ଧି ଯାଉଛେ, ଛି, ଛି। ତମକୁ ରାସନ ସାମାନ ଟିକେ ଆନି ପଠାଲି ଯେ ତୁମେ ହିଆଡୁ ପି ପୁଆ କରି ପଲେଇ ଯାଉଛ। ଦେଖ ତ କେନ୍ତା ମୁନୁଷ ଯେ ତମେ। ଆରେ, 40 ଟଙ୍କା ଅଗଲି ଗଲା ଗା, ହେଥିର୍ ଲାଗି 40 ଟଙ୍କା କାଁ କରମି ଭାବଲି, ଚାଲ ପି ହେଲେ ଦେସି, ପଇସା ବଚତ ହେବା ଭାବଲି ଆଉ ପିଇଦେଲି। ପିଇଦେଲ ଯେ ପଇସାଟା ବଚତ ହେଇଗଲା। ହେନ୍ତା ତ? ବେଲେ ଦିଅ ସେ ଦିଅ, 40 ଟଙ୍କା ଦିଅ। କେ ବଚତ କରିଛ ଯେ ମୁଇଁ ଦେଖମି। ଆରେ, କାହିଁ ମଜାକ କରୁଛୁ କହ ତ? ଟେନସନ ଥିଲା ବୋଲି ଟିକେ ପିଇଦେଲି ଗା। ବୁଆ, ତମର ଫେର୍ ଏନ୍ତା କାଁ ଟେନସନ ଯେ ତମେ ସକାଳ ଧର୍ମେ ପିଇ ପଲେଇ ଗଲ? ମେନ୍ ଟେନସନ ତ ତୁଇ ଆଉ ରେ, କାଣା ହେଲେ କହିତି। କାଁ ବଏଲ? କାଣା ମୁଇଁ ଏ? ଆରେ କିଛି ନାଇଁ, କହେମି ବୋଲେ ତୁଇ ଖରାପ ଭାବବୁ, ଛାଡ଼ ତ। ଆଦେ, ଆଦେ ଧର, ସାମାନ ପତ୍ର ଯେନ୍ ଆଇନ ଦେଇଛେଁ ହେଟା ରଖ, ମୁଇଁ ଶୋଇମି ଯାଏସି, ସକାଲୁ ଉଠି ଯାଇଥିଲି ଆଉ। ରାତି ଝେଲି ନା ହତ, ରଖ ତୁଇ ଚାଲ। କାଣା ଶୋଇ ଯାଉଛ ଜି? ଆଜ୍ ମୋର୍ ଭାଇ ଆସୁଛେ, ବସ୍ ଷ୍ଟେସନକେ ଯାଅ, ନେଇକିରି ଆସବ ହେତକି। କିଏ ଆସୁଛେ? ତୋର ଭାଇ ଆସୁଛେ? ହେ ଭୁକା ଫେର ଆସଲା ଇଟା। କାଁ ବଏଲ? ମୁହଁ ସମ୍ଭଲେଇକି କଥା ଲାଗ, ହେଟା ତୁମର ଶଲା ଏ। ଆରେ ମୁଇଁ ଜାନି ଯେ ସେଟା ମୋର୍ ଶଲା ଏ ବୋଲି ଯେ, ହର୍ 15 ଦିନେ ଥରେ ପଲେଇ ଆସୁଛେ, ଆଉ ଯେତେବେଲେ ଆଇଲେ ଆମର୍ ଘରର ରାସନ ପାସନ ସବୁ ସରି ଯାଉଛେ, ଆଉ ସେ ମୋର୍ ବାଟର ହେ କିରାନା ଦୁକାନର ବିଲ୍ ବି ବଢି ଯାଉଛେ। ମୋର୍ ନାଁରେ ଯାହା ତାହା ଖାଇଦେସି ବୁଆ, ଆଗୋ ଏଡ଼େ ବଡ଼ ଭୁକା ମୁଇଁ ନାଇଁ ଦେଖିଥାଇ। ମୁଇଁ ଯାଇ ନା ପାରେ, ନିଜେ ଆସବା ଲେକେ। ହଁ, ନାଇଁ ଯାଇପାରେ କହୁଛ ବୋଲେ, ମୋର୍ ବାବାକେ ଫୋନ କରମି ଆଉ କହିଦେମି, ମୋର୍ ଭାଇକେ ଭୁକା ବୋଲି କହୁଛ, ଆଉ ଡେଲି ମଦ ପିଇକରି ଆଉଛ। ଆରେ, ବସ୍ ଷ୍ଟେସନ ଯିବାର ଅଛି କାଏଁ କା? ହଁ, ମୁଇଁ ଯାଉଛେଁ, ଯାଉଛେଁ, ଚିନ୍ତା ନାଇଁ କର। ହ୍ୟାଲୋ। ହଁ ବେନି, ଜୁହାର। ହଁ, ହଁ, ଜୁହାର, ଜୁହାର, ଜୁହାର। ଆରେ ବୁଆ, ତୁଇ କେତେବେଲେ ଆଉ ଆସବୁ? ଅଧା ଘଣ୍ଟା ହେଲାନ, ଝାଲେ ଦୁଇଥର ଗାଧି ଦେଲିନ। ତୁଇ କେତେ ଦୂର ହେଲୁନ ଇଟା? ତ ବସ୍ ନୁ ଉତରଲି, ବସ୍ ଯାଉଛେଁ। ହଁ, ହଁ, ତୋତେ ଟାକିଛେଁ, ଜଲଦି ଆ ତ। ଆଉ ଶୁନ୍ ତ, ମୁଇଁ ବସ୍ ଷ୍ଟାଣ୍ଡ ପହଞ୍ଚି ଅଛେଁ ହେଲା, ଇଆଡ଼େ ଆସବୁ। ହଁ ବେନି, ଯାଉଛେଁ, ତମେ ହେନ ଥ, ଥ, ଯାଉଛେଁ ବସ୍। ହ୍ୟାଲୋ। ହଁ ବେନି, ଜୁହାର। ଆରେ ଜୁହାର ବୋ ଜୁହାର ଯେ, ତୁଇ କେତେ ଦୂର ଆଉ ହେଲୁ ନା? ଆରେ ଲିଚି ଟିକେ ପିଉଛେଁ ବେନି। ଲିଚି ପିଉଛୁ? ଆବ ଘରକେ ଆସିକରି ଲିଚି ପିଇବାର କଥା। ହଁ, ଲିଚି ପିଇ କରି ଫଟାଫଟ ଯାଉଛେଁ, ତମେ ଚିନ୍ତା ନାଇଁ କର ତ। କାଣା ଚିନ୍ତା ନାଇଁ କର କହେସୁ ବୋ, ଇନୁ ମୁଇଁ ଝାଲେ ଭିଜି ଗଲି ନ, ତୁଇ ଯେ କେଛ ଚାଲଲା ବାଗି ପୁରା ସ୍ଲୋ ସ୍ଲୋ ଆଉଛୁ, ଫେର୍ ଲିଚି ପିଉଛୁ। ଏ ସବୁ ଘରେ କଲେ ନାଇଁ ହେତା, ଜଲଦି ଆ। ହ୍ୟାଲୋ। ହଁ ବେନି, ଜୁହାର। ଜୁହାର, ଜୁହାର। ଆଉ କେତେ ଦୂର ପହଞ୍ଚିଲୁ ବୋ? ଆରେ ବସ୍ ମୁତି କରି ଯାଉଛେଁ ବେନି ଜଲଦି। ମୁତୁଛୁ? ଆଛନ୍ ତ ମୁତା ବି ଲାଗଲା। କଥା କାଣା କି ବେନି, ଲିଚି ଟିକେ ବେଶୀ ପିଇଦେଲି ତ, ତ ଇଟା ମୁତି କରି ଯାଉଛେଁ। ମୁତା ମୁତି ଛାଡ଼ ତ ଭାଇ, ଆମର ବାଥରୁମ ଅଛେ, ତୁଇ ଘରକେ ଆ ଜଲଦି, ମୁଇଁ ତୋତେ ଘରେ ଛାଡ଼ଲେ ଗଲା, ଜଲଦି ଆ। କାଁ ବଏଲ ବେଲ ଭେନି? କିଛି ନା କହବୁ, ତୁଇ ଜଲଦି ଆ ତ। ଗରମ ଲାଗଲା ନ ଇତାର ଲାଗି। ଏତେ ବେଲ୍ ହେଇଗଲାନ ଯେ ଏଛେନ୍ ତକ୍ ନିହା ଆସନ୍, ଫିର୍ କେନ୍ସି ମଦ ଭାଟି ଥି ତ ପିବାଲି ନାଇଁ ଢୁକି ଢୁକା ଯାଇ। ଆ ଦିଦି, ଆ ଦିଦି, ଭଲ୍ ଭଲ୍ ତ। ଓହୋ, ଆସିଗଲୁ କେଁ? ହଁ, ଆସିଲି ପରେ। ଆ ଦେଖ, ଜୁହାର କରୁଛି, ଆ। ଯେ ଶୁନ୍ ତ, ତୋର୍ ଭେନେଇ କି ଜୁହାର ଜୁହୁରି କଲୁ କି ନାଇଁ କରି? ହଁ ବୋ, କଲି, ଆଉ ଥରେ କରିଦେମି କେଁ? ଏ ଭାଇ, ନାଇଁ, ନାଇଁ, ଜୁହାର ଯେତେ ଥର କରିଛୁ ଠିକ୍ ଅଛି। ଇ ଯେତେ ଥର ଜୁହାର କରିଛି ଜାଣିଛୁ, 2 ବରଷ ତକ୍ ଆଉ ଜୁହାର ନାଇଁ କଲେ ବି ଚଲବା। ଠିକ୍ ଅଛି। ଭାଇ କାହାରେ, ସଂସ୍କାର ତ ଭରି କରି ଥିବା ନା। ତୁଇ ଆ ତ, ଆ ଭିତରକେ, ଜୁସ୍ ଜୁସା ଟିକେ ପିଇଥିବୁ, ଖରା ଥି ଆଇଛୁ, ବହୁତ ଖରା ହଉଛେ, ଆ। ଆ କେତେ ଜୁସ୍ ପିତା? ରୋଡ ସାରା ତ ଜୁସ୍ ପିତେ ଲାଗିଛି। ଜୁସ୍ ନାଇଁ ବୋ ନାନୀ, ନାସ୍ତା ଅଛେ ବୋଲେ ଚାଲ ଦେବୁ। ହଁ, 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 ଚାଲ। ଇଏ ବା ନାସ୍ତା ଷ୍ଟାର୍ଟ ହେଇଗଲା, ଇ ତାକର ଖାନା ପିନା। ଆଛେନ୍ ବେଟା ଏତେ ଜୋର ସେ ଖାନା ଖାଇବା ଯେ ଆମର ଘରର ରାସନ ଘଣ୍ଟେ ଭିତରେ ଖତମ ହେଇଯିବା। ବୁଆ ଗୋ, ଇ ଜୁତା ଚାବେ ପିନ୍ଧିଛି ରେ, କାହାନୁ ମାଗି ଆଣିଛି ଯେ ବୁଆ କିଏ ଜାନେ। କାଣା ଢୁଣେଇ ହଉଛ ତମେ ହେଟା ଏଟା ନେ? ତୋର ଭାଇ ଆଏଲା ଯେ, ଇ ଛୁଚା ହାତେ ଆଏଲା କାଏଁ ବୋ? ମିଠା କି ସିଠା ଟିକେ ବି ନାଇଁ ଆନିଛେ। କମ ସେ କମ ଫଲମୂଲ ହେଲେ ଟିକେ ନେଇକରି ଆଇଥିତା। ବୁଆ ଗୋ, ମିଠା ଭୁକା ଦେଖ ତ। ମିଠା ଟିକେ କଲେ କେନ୍ତା ହେଇଯାଉଛ ତମେ? ତମେ ତ ହେଦକେ ବିହା ବେଲେ କହେଲ, ସଲା ବିଧାରେ ମୋବାଇଲ ଟେ ଦେମି ବୋଲି। ଛୁଛା ଲିଫାଫାକେ ଧରେଇ ଦେଲ। ଠିକ୍ କହିଛେ, ହେବି ଛୁଛା ହାତି ହେଇଛି। ଅଦଲା କେ ବଦଲା। ଫେର୍ ବି ଆନବାର କଥା ଗା, ଟିକେ ଅଧେ ହେଲେ। ଖାଲି ଆମର ଘରଟା ଖାସି। ହଁ, ଚାଲ, ଚାଲ। ଦେଖ ତ, ଦେଖ ତ, କେନ୍ତା ଅସୁର ବାଗି ଖାଉଛେ ଯେ ଇଟା। ଆଏଲା ଗଲା ବାଇଗନ ପଲା, କାହାକେ ନାଇଁ ଦଉ ଭଗବାନ ଏନ୍ତା ଭୁକା ଶଲା।